ନମସ୍କାର ମୋର ପ୍ରିୟ ଦର୍ଶକ ବନ୍ଧୁ। ଦର୍ଶକ ବନ୍ଧୁ, ଆମେ ଗୁଟେ ୟୁଟ୍ୟୁବର, ତ ବହୁତ ବଡ଼ ୟୁଟ୍ୟୁବର ତ ନୁହେଁ, ସେ ଛୋଟିଆ ୟୁଟ୍ୟୁବର ଏକା। ତ ୟୁଟ୍ୟୁବର ବିଷୟରେ ଆମେ ଆଉ କିଛି ଭିତରିଆ କଥା ଜାଣମା। ବହୁତ ଗୁଡ଼ା କଥା ଅଛେ। ମୋବାଇଲକେ ଧରିକିରି ନାଟରେ ୟୁଟ୍ୟୁବ କରୁଥିଲେ, ମାନେ କେନ୍ତା କରି ୟୁରିନ୍ଟା ଆସିଛେ, ଫେର୍ ୟୁରିନ୍ କେନ୍ନେ ମିଲଲା, କେନ୍ ଆଜ୍ଞାଙ୍କର ସହଯୋଗ ହେଇଥିଲା, ତ ସେ ବିଷୟରେ ଆମକେ ଜଣେ କହେବେ। ଆମର୍ ଓଡ଼ିଶାର ପଡ଼ୋଶୀ ରାଜ୍ୟ ଛତିଶଗଡ଼ର ଯେନ୍କି ଚିଙ୍ଗରାଭଟା ଗାଁର ବର୍ତ୍ତମାନ ମ୍ୟାନେଜିଂ ଦାୟିତ୍ୱରେ ଅଛନ୍। ତ ସେ ଆଜ୍ଞାଙ୍କର ନାଁ ବଲଦ କୁମାର ନାଙ୍ଗରାଜ ଆଜ୍ଞା। ତ ସେ ଆଜ୍ଞା ଠାରୁ ବୁଝମା ମନିଟାଇଜେସନ୍ କେନ୍ତା କରି ହେଲା। ଆମର ଇ ନାଟ ଜଗତର କଥା କହୁଛେ, ମୁଇଁ ଆଗରୁ କଥା ନାଇଁ କହେବାର୍, ଯେନ୍ତିକି ଦର୍ଶକ ବନ୍ଧୁ। ତ ବଲଦ କୁମାର ନାଙ୍ଗରାଜ ଆଜ୍ଞାକେ ଆସନ୍ ଭେଟମା। ଆଉ ଆମର ଇ ୟୁଟ୍ୟୁବଟା କେବେ ଠାରୁ ଆରମ୍ଭ କରିଥିଲେ, ଆଉ ଇ ୟୁଟ୍ୟୁବର ଯେନ୍ ଖାଲି ମୋବାଇଲରେ ଛାଡ଼ିଥିଲେ, ତ ୟୁରିନ୍ କେନ୍ତା କରି ଆଣିଥିଲେ, ସେ ବିଷୟରେ ତାଙ୍କର ଠାରୁ ଜାଣମା। ତ ଆସନ୍ ଦର୍ଶକ ବନ୍ଧୁ, ଆମର ସେ ବଲଦ କୁମାର ନାଙ୍ଗରାଜ ଆଜ୍ଞାକେ ଭେଟମା। ନମସ୍କାର ଆଜ୍ଞା। ନମସ୍କାର ଆଜ୍ଞା। ଆମର ମା ଠାକୁରାଣୀ ୟୁଟ୍ୟୁବ ଚ୍ୟାନେଲକେ ଆପଣକେ ସ୍ୱାଗତ ସାର୍। ଧନ୍ୟବାଦ ସାର୍। ତ ଗୋଟେ କଥା ସାର୍, ଆପଣ ଦେଖନ୍, ଆପଣ ତ ନାଟ ଖୋଲିଛନ୍। ଆଜ୍ଞା। ପ୍ରଥମ ନାଟ ତ ଆପଣ ଅଧିକ ଦିନ ବି ଚାଲିଛନ୍। ହଁ, ଚାଲିଛନ୍। ତ ଆମେ ବର୍ତ୍ତମାନ ଗୋଟେ ମୋବାଇଲରେ ଆଜ୍ଞା, ମୋବାଇଲରେ ଖାଲି ଏମିତି ହାତେ ଧରି ଦଉଁ ଆଉ ଛାଡ଼ୁଁ। ଛାଡ଼ୁଁ, ହଁ। ତ ଏଇ ୟୁରିନ୍ଟା ଆପଣ ହିଁ ଫାଷ୍ଟ ଟୁ ଲଗେଇ ବୋଲିକରି ମୁଇଁ ଶୁଣବାକେ ପାଇଲି। ଆଜ୍ଞା, ଆଜ୍ଞା। ତ ୟୁରିନ୍ଟା ଆପଣ କେନ୍ତା କରି ମାନେ ସୋର୍ସ କଲେ ଯେ ୟୁରିନ୍ ଲଗାଲେ ସାଉଣ୍ଡ କ୍ଲିୟର ଆସବା? ଆଜ୍ଞା। ଆର୍ ୟୁରିନ୍ଟା କେନ୍ନୁ ମିଲବା? ଆଜ୍ଞା, ଆଜ୍ଞା। ସେ ଭଳିଆ କଥା ଟିକେ କିଛି। ତ ଆଜ୍ଞା, ମୁଇଁ ତ ଏଇଟା ନାଟରେ ଜଡ଼ିତ ଅଛେ 2016 ମସିହାରୁ। ଆଜ୍ଞା, ଆଜ୍ଞା। ଏଟା 25 ହେଇଗଲା। ଆଜ୍ଞା। ଆଉ ମୁଇଁ ଛୋଟ ଏଜ୍ରେ ବି ମ୍ୟାନେଜିଂ କରି କରି ଆସୁଛେଁ। ଆଜ୍ଞା, ଆଜ୍ଞା। ଏଇଟା ମୋର ବର୍ତ୍ତମାନ 4 ନମ୍ବର ନାଟ। ଆଜ୍ଞା। ତ ଯେତେବେଲେ ୟୁଟ୍ୟୁବର କଥା ଆମେ ଜାନି ପାରଲୁ, ଆଜ୍ଞା। ତ ୟୁଟ୍ୟୁବରେ ପୋଷ୍ଟ କଲେ ଦର୍ଶକ ଦେଖସନ୍, ସେନେ ଦେଖିକରି ପସନ୍ଦ କରି କରି, ଚଏସ୍ କରି କରି, ଲାଇକ୍ କରି କରି, ମୁଁ ସେନେ କଣ୍ଟାକ୍ଟ ନମ୍ବର ଦିଆ ହେସି, ହେନ୍ତା ଯୋଗାଯୋଗ କରସନ୍। ଆଜ୍ଞା। ଇ ସିଷ୍ଟମର କଥା ଆସଲା। ନିହାତି। ତ ମୁଇଁ ଆକ୍ଚୁଆଲି ୟୁଟ୍ୟୁବରେ ଅପଲୋଡ କରବାଟା ଆଜ୍ଞା ମୁଇଁ ଆରମ୍ଭ କଲି 2017-18ରେ। ଆଜ୍ଞା। ତ ମୁଇଁ କାଣା ହେଲା, ମୁଇଁ ଏଇଟା ଅପଲୋଡ କରି ଆସୁଥିଲି। ତ କେନ୍ତା କରି ଏଇଟା ଅପଲୋଡ କଲେ ସେ ଭଏସଟା କ୍ଲିୟର ହେବା, ଆଜ୍ଞା। ଲୋକକେ ଅଡିଓଟା ଶୁନବା, ହଏ, ଅଡିଓଟା ଲୋକକେ ଶୁନବା ଲାଗି କାନେ ସୁନ୍ଦର ଲାଗବା। ଭିଡିଓ ତ ସମସ୍ତେ ଦେଖସନ୍, ଆଜ୍ଞା। ବାକି କେନ୍ତା କରି ସେ ଅଡିଓଟା କାନେ ଶୁନବା ଲାଗି ଭଲ୍ ଲାଗବା। ଆଜ୍ଞା। ତ ଇ ଆଇଡିଆ ଆଜ୍ଞା ମୁଇଁ ଏଇଟା ଦିନେକ ଯାଇଛେଁ ଅନକାପୁର ନାଟ ଦେଖି। ଆଜ୍ଞା, ଆଜ୍ଞା। ତ ସେ ଅନକାପୁରରେ ଯେନ୍ଟା ଅର୍ଗାନ ବଜେସନ୍, ଆଜ୍ଞା। ଆମର ସିନାପାଲି ଅନ୍ତର୍ଗତ ବାହ୍ମଣପଡ଼ାର ଶ୍ରୀଯୁକ୍ତ ଜଲନ୍ଧର ନିଆଲ। ଆଜ୍ଞା, ଆଜ୍ଞା। ତ ସେମାନେ ମକେ ଦିନେ ସାଙ୍ଗ କଲେ। ଆଜ୍ଞା। ତ ଯାଉଁ ଭାଇ, ଅନକାପୁର ନାଟ ଦେଖି ଯାଉଁ ବୋଲବା କି, ହଁ, ଠିକ୍ ଅଛେ ଆଜ୍ଞା ବୋଲମୁ, ଆର୍ ସାଙ୍ଗେ ଗଲୁ। ତାକର ପ୍ରୋଗ୍ରାମଟା ଥିଲା ଆଜ୍ଞା ଏଇଟା ପାତାଳଗଙ୍ଗା ଏରିଆରେ। ଆଜ୍ଞା, ଆଜ୍ଞା। ତ ମୁଇଁ ସେନେ ସୁଟିଂ କଲି। ତ ମତେ ଆଇଡିଆ ଦେଲେ, ଦେଖ, ତମେ ଭିଡିଓ ତ ବନଉଛ, ୟୁଟ୍ୟୁବ ଚ୍ୟାନେଲ ଖୋଲିଛ, ହଏ ଆଜ୍ଞା। ତ ଗୁଟେ କାମ କର, ଫ୍ଲେଙ୍ଗର ବୋଲି କରି ଗୁଟେ ଆଏସି, ଆଜ୍ଞା। ତ ସେଟା ଗୁଟେ ତମେ ଘିନଲେ ତ ନାଇଁ ମିଲେ, ଲେକିନ୍ ଦୁକାନ ବଜାରେ ନାଇଁ ମିଲେ ଆଜ୍ଞା। ନାଇଁ ମିଲେ, ଆଜ୍ଞା। ତ ସେଟା ତମେ ଆମାଜନରେ ହଉ, ଚାହେ କିଛି ମାଧ୍ୟମରେ ବି ଅନଲାଇନରେ ତମେ ଏଇଟା ମଗାଅ ବୋଲି ମତେ କହେଲେ। ଆଜ୍ଞା। ତ ମୁଇଁ ନାଇଁ ଜାନିଥି, ମକେ ଏଇଟା ଜଲନ୍ଧର ନିଆଲ ଏଖାନ୍ କହେଲେ। ଆଜ୍ଞା, କହେଲେ। ତ ସେ ଆଜ୍ଞାକେ ବି କିଏ କହିଥିବେ, କହି ତ ନି ପାରେ ବୋଲନ। ଆଜ୍ଞା। ଠିକ୍ ଅଛେ ଗୁରୁଜୀ, ଏନ୍ତା ହେଲେ ମକେ ଏନ୍ତା ସିଷ୍ଟମର ଗୋଟେ ମଗେଇ ଦିଅ ବୋଲିକରି ମୁଇଁ କହେଲି। ତ କେନ ମିଲବା? ନାଇଁ, ଆମାଜନରେ। ତ ମୁଇଁ ଫୋନ କଲି ଏଇଟା ସିନାପାଲିର ଗୋଟେ ପେଡ୍ ମାଷ୍ଟର, ଆଜ୍ଞା। ଏଇଟା ଜିତୁ ମେହେର। ଆଜ୍ଞା। ତ ଦାଦା, ମକେ ଏନ୍ତା ଏନ୍ତା ସିଷ୍ଟମର ଗୋଟେ ଦରକାର ଅଛେ। ଆମର୍ ଦେବଗିରିଆରେ ତ ଆମାଜନ ବି ଆସବାଟା ଟିକେ ମୁସ୍କିଲ ହେସି, ମାନେ ଲୋକେସନ ହିସାବରେ। ଆର୍ ମୁଇଁ ବି ସେ ହିସାବରେ କେବେ ଅର୍ଡର ନି କଲାର କି କେବେ ଅନଲାଇନ ନି କଲାର। ଆଜ୍ଞା। ବୋଲିକରି ମୁଇଁ ଦିନେ କହେଲି, ତ ଠିକ୍ ଅଛେ ଭାଇ, ମୁଇଁ ତମକେ ଅନଲାଇନ କରିଦେବି, ଆମାଜନରେ ଅନଲାଇନ କରିଦେବି ବୋଲିକରି ମତେ କହେଲେ। ତ ସେଟା ପ୍ରାଇସ୍ ପଡ଼ିଥିଲା ଆଜ୍ଞା 1399 ଟଙ୍କା। ଆଜ୍ଞା, ଆଜ୍ଞା। ମାନେ ଟଙ୍କା ଗୋଟେ କମ୍, 1400 ଟଙ୍କା। 1400 ଟଙ୍କା। ହଏ। ତ ଏବେ ଯେତେ ଲୋକ୍ ବି ଛାଡୁଛନ୍ ଆଜ୍ଞା ଭିଡିଓ, ଆଜ୍ଞା। ତ କିଛି କଥା ନାଇଁ, କିନ୍ତୁ ସର୍ବପ୍ରଥମ ଆଜ୍ଞା। ଫ୍ଲେଙ୍ଗର ରେକର୍ଡିଂ, ଯେନ୍ଟା ଆମର ଅଡିଓଟା କ୍ଲିୟର। ଆଜ୍ଞା। ଭିଡିଓ ତ ସମସ୍ତେ ଆଗରୁ ବି ଛାଡ଼ି ଆସିଛନ୍, ଛାଡ଼ିଛନ୍। ସେଟା ଅନେକ ଦିନ ଛାଡ଼ି ଆସିଛନ୍, ଆର୍ ସେ ଲୋକର ଦେଖବା ହିସାବରେ ବି ଆଖାନ ଆମେ ଛାଡ଼ିଛୁ ଦେଖିକରି, ଆଜ୍ଞା। କି ଆମେ ହେନ୍ତା ନି କହେବାର୍ ଯେ ଆମେ ଆଗେ ଛାଡ଼ିଛୁ ବୋଲି, ଆଜ୍ଞା, ନାଟ୍ୟ ଜଗତରେ। କିନ୍ତୁ ଅଡିଓ ଭିତରେ ଯେନ୍ଟା ଫ୍ଲେଙ୍ଗର ରେକର୍ଡିଂ, ଭିଡିଓରେ ଜେକେ ସାଉଣ୍ଡ ୟୁଟ୍ୟୁବ ଚ୍ୟାନେଲରେ ଦେଖିପାରବେ। ଆଜ୍ଞା, ଆଜ୍ଞା। ହଏ, ଇଟା ମକେ ଇଟା କହିଥିଲେ ଅଡିଓର କଥା ଜଲନ୍ଧର ନିଆଲ। ପଛେ ଆପଣ ଆନଲେ? ହଁ, ମୁଇଁ ଆନଲି ଆଜ୍ଞା। ପ୍ରଥମ କରି ଇଟା ଅଡିଓଟା ଛାଡ଼ିଥିଲେ ଅନକାପୁର ନାଟ। ଆଜ୍ଞା। ଅଡିଓ। ଅଡିଓ। ଆର୍ ଭିଡିଓ କରି ଛାଡ଼ିଛେ ଆଜ୍ଞା ମୋର୍ ଚ୍ୟାନେଲ ମାଧ୍ୟମରେ, ଜେକେ ସାଉଣ୍ଡ ଚ୍ୟାନେଲ ମାଧ୍ୟମରେ। ଆପଣ ଚ୍ୟାନେଲକେ ଯାଇ କରି ବି ଚେକ୍ କରି ପାରବେ। ମୁଇଁ କହିଦେଲେ ବି ନି ହେ। ସେ ୟୁରିନଟା କେତେ ଟଙ୍କା ପଡ଼ିଥିଲା? ସେଟା 1399 ଟଙ୍କା। 1399। ତ ଏଭେ ସେଟା ନାଇଁ ମିଲବାର୍ ନା। ଗତ ବର୍ଷ ଗୋଟେ ଭାଇ ଜଣେ ମତେ ତମର ହେଟା ରଖିଛ କେଁ ବୋଲି ମତେ ଫଟୋ କାଢି କରି ପଠେଇ ଦିଅ ବେଲେ, ତ ମୁଇଁ ପଠେଇଦେଲି, ତ ସେଟାକେ 7000 କେତେ ଟଙ୍କାଟେ ଆମାଉଣ୍ଟ ଦେଖାଲା। ଆଜ୍ଞା। ଏବେ ଆଜ୍ଞା ଯେନ୍ଟା 2-3 ବର୍ଷ ହେଇଗଲା ଯେ ଇଟା ଆଇରିଙ୍ଗ ଆନୁଛନ୍। ଆଇରିଙ୍ଗ, ଆଇରିଙ୍ଗ। ତ ସେ ଟାଇମର କଥା ହେଟା, ସେଟା ମୁଇଁ ଯେନ୍ଟା ମଗେଇଥିଲି ଫ୍ଲେଙ୍ଗର। ଆଜ୍ଞା। ହଏ। ଲୋକକେ ଗୋଟେ ଏନ୍ତା ଗୋଟେ ସୁନ୍ଦର ଲାଗଲା ଆଜ୍ଞା, ଆର୍ ଲୋକ୍ ବହୁତ ଗୁଡ଼ା ଫୋନ ବି କରନ୍, ମକେ କମେଣ୍ଟ ବି କରନ୍। ଆଜ୍ଞା। ଯେ ତମର ସାଉଣ୍ଡ କେନ୍ତା ଏତ୍କି ସୁନ୍ଦର ବାଜସି, କେନ୍ଟା କରସି ବଲିକରି ମକେ ନାଇଁ ଜାନି ପାରୁ ରେ। ମାନେ ସାଉଣ୍ଡ ସେଟ୍‌ର କ୍ଲିୟର ବୋଲି ଜାଣୁ। ହଏ, ସାଉଣ୍ଡ ସେଟ୍ ଏନ୍ତି କ୍ଲିନ୍ ବାଜୁଛେ ବୋଲି ଲୋକ୍ ଜାନନ୍। ଆଜ୍ଞା। ସେ ଭିତିରିଆ କଥା କାଣା ବଲିକରି ନାଇଁ ଜାନୁଥି ସାର୍। ତ ପ୍ରଥମ କରି ଆପଣ ତ 1300 ଟଙ୍କା ଦେଇକରି ଆନଲେ ଆଜ୍ଞା। ଆଜ୍ଞା। ତ ଆପଣଙ୍କର ନାଟରେ ଲଗାଲେ, କେନ୍ ଗାଁରେ ସେଟା ପ୍ରଥମ ଓପନିଂ କରିଥିଲେ ନାଟ? ପ୍ରଥମ ଓପନିଂଟା ଆଜ୍ଞା ଆମର ଚିଙ୍ଗରାଭଟା ନାଟରେ ହିଏ। ଚିଙ୍ଗରାଭଟା। ହଏ, ଭିଡିଓ ତ ଆଗରୁ ବି ବନଉଥିଲି, ଆଜ୍ଞା। କିନ୍ତୁ ଫ୍ଲେଙ୍ଗର ରେକର୍ଡିଂ, ଏଇଟା ଅଡିଓ ଭିଡିଓ ଚିଙ୍ଗରାଭଟାରେ, ହଁ। ଆଜ୍ଞା, ଆଜ୍ଞା। ଫାର୍ଷ୍ଟ ଦିନେ କେତେ ଦେଖିଲେ ଆଜ୍ଞା ଗୋଟେ ଭିଡିଓ ଛାଡ଼ଲେ? ମନେ ତ ନାଇଁ ନା ସାର୍, କହି ନାଇଁ ପାରେ। ଫେର୍ ବି ବହୁତ ପ୍ରଶଂସା କଲେ। ଆଜ୍ଞା। ହଏ, ଖାସ୍ କରି ବେଲେ ସାଉଣ୍ଡ ଏତେ ଗୋଟେ କ୍ଲିନ୍ କେନ୍ତା ବାଜୁଛେ ବୋଲି ଲୋକ୍, ଅଡିଏନ୍ସ ଏତେ ଆଶ୍ଚର୍ଯ୍ୟ ହେଇଗଲେ। ମାନେ ଟିକେ, ଆମେ ତ ଜାଣି ନି ପାରସୁ କେନ୍ତା କରି ଆସୁଛେ ସେ ରେକର୍ଡଟା ହେତ୍କି କରି, ଆଉ କେନ୍ତା କରି ପୁରା କ୍ଲିୟର ପେନ୍ ଭଳିଆ ବାଜୁଛେ। ଆକ୍ଚୁଆଲି ଦର୍ଶକ ମାନେ ଯେନ୍ କହନ୍ ଦେଖବା ଲୋକ୍ ତ ଭାବୁଥିବେ ତ ଇଟା ମାଇକ୍ ସେଟ୍‌ର କମାଲ। ମାଇକ୍ ସେଟ୍‌ର କମାଲ ବୋଲି କହୁଥିଲେ ଆଜ୍ଞା, ହଏ। ରାଇଟ୍ କଥା ହେ। ତ ଏଟା ମୁଇଁ କହେଲେ ବି ଲୋକ୍ ଯେନ୍ ଭିଡିଓ ଦେଖୁଛନ୍, ନାଇଁ ମିଛ୍ କହୁଛନ୍ ବି ବଲବେ, କିନ୍ତୁ ମୋର୍ ଚ୍ୟାନେଲରେ ଯାଇକରି ଚେକ୍ କରିଦିଅନ୍, ସେଟା ତ ଅସତ୍ ନାଇଁ ସେ ଆଜ୍ଞା। ଆଜ୍ଞା, ଆଜ୍ଞା। ଆଜିକୁ କେତେ ବର୍ଷ ହେଲା ଆଜ୍ଞା? ମୋର୍ ଏଟା ଭିଡିଓ ଆଜ୍ଞା 2 ବର୍ଷର ଆଗରଟା ମୁଇଁ ଡିଲିଟ୍ କରିଦେଲି। ମୋର୍ ଭିଡିଓ ଏଟା ଅପଲୋଡ କରବାଟା ମୋର୍ 8 ବର୍ଷ ହେଇଗଲା। 8 ବର୍ଷ। ହଏ, ତ 6 ବର୍ଷରୁ ଭିଡିଓ ଏବେ ମୋର୍ ଚ୍ୟାନେଲରେ ଅଛେ। 2 ବର୍ଷ ଆଗରଟା ମୁଇଁ ଡିଲିଟ୍ କରିଦେଲି। ଜେଡିନେଲ୍ ଆଜ୍ଞା କହେଲେ ଯେ ଆପଣ ଆନଲେ, ତ ଆପଣ ଆଉ କେତେ ଜଣକେ କହେଲେ ଇ ଜିନିଷଟା ଆନ, ଆଉ ଇ ଜିନିଷରେ ଭଲ୍ କ୍ଲିୟର ଅଛେ ବୋଲି କହେଲେ? ବହୁତ ଗୁଡ଼ା ଲୋକ୍ କହିଛନ୍। ଆମର୍ ଏବେ ଯେନ୍ଟା ମହେନ୍ଦ୍ର ଗୁରୁ ୟୁଟ୍ୟୁବ ଚ୍ୟାନେଲ, ଆଜ୍ଞା। ସେ ଆଜ୍ଞା ବି ମତେ କହିଛନ୍, ସେମାନକେ ବି ଫଟୋ କାଢି କରି ପଠେଇ ଦେଇଛେଁ। ଆଜ୍ଞା, ଇଏ ଚ୍ୟାନେଲରେ ଦେଖୁଛନ୍ ବେଲେ ନିଶ୍ଚିତ ଭାବରେ ଜାନବେ। ଆଜ୍ଞା। ତାପରେ ଯେନ୍ଟା କଳାହାଣ୍ଡି ଷ୍ଟୁଡିଓ ଅଛି, ଆଜ୍ଞା। ସେ ଭାଇ ବି ମକେ ବାରମ୍ବାର ଫୋନ କରନ୍, "ଦାଦା, କେନ୍ତା କରି ଏନ୍ତି କରସ ଯେ କ୍ଲିୟର ଲାଗ୍ସି, ବହୁତ ସୁନ୍ଦର ଲାଗୁଛେ ଲୋକକେ ଦେବାକେ, ନାଇଁ ଏନ୍ତା ଏନ୍ତା ସିଷ୍ଟମ" ବୋଲି ଅନେକ ଗୁଡ଼ା ଲୋକ୍ ମକେ ଏଟା ପଚରିଛନ୍ ଆଜ୍ଞା। ଅନେକ ଗୁଡ଼ା ୟୁଟ୍ୟୁବର ଆଜ୍ଞା ମାନକେ ବତେଇ ଦେଇଛନ୍। ହଁ, ବତେଇ ଦେଇଛେଁ। ମୁଇଁ ନିଜେ ମୋର୍ ଫ୍ଲେଙ୍ଗର ଏବେ ପତେ ବି ମୁଇଁ ରଖିଛେଁ ଆଜ୍ଞା, ସେଟାକେ ସେଫ୍ଟି କରି। ଆଜ୍ଞା। ମୁଇଁ ଫଟୋ କାଢି କାଢି କରି ପଠେଇଛେଁ ମୁଇଁ। ଆଜ୍ଞା, ଆଜ୍ଞା। କି ଏନ୍ତାଟା ଗୋଟେ ଆପଣ ମାନେ ଅନଲାଇନ କର ବୋଲି କରି। ଆଜ୍ଞା, ଆଜ୍ଞା। ହଏ। ତ ବହୁତ ଧନ୍ୟବାଦ ଆଜ୍ଞା, ନୂଆ କଥାଟା ଆମେ ଯେନ୍ତା କି ଆପଣଙ୍କର ପାଖରୁ ଶୁଣି ପାରିଲୁ। ଆଉ ଗୋଟେ କଥା ଆଜ୍ଞା, ଏବେ ବର୍ତ୍ତମାନ ଆପଣ ନାଟ ନୁଟା ଚାଲିଛେ କି ଆଉ କେନ୍ ନାଟ? ହଁ, ଚାଲିଛେ ସାର୍। ଏବେ ବର୍ତ୍ତମାନ ଗୁରୁଶ୍ରୀ ରୋହିତ କୁମାର ନାଗେଶଙ୍କ ଏଇଟା ଖାତାଟା ଚାଲିଛେ। ଆଜ୍ଞା, ଆଜ୍ଞା। ହୁଏତ ମୋର୍ ଭାବନାଟା ଟିକେ ଅଛି, ସେ ଖାତା ଇ ବର୍ଷ କ୍ଲୋଜ ହେଇକରି ଆସନ୍ତା ନେକ୍ସଟ ଇୟର କିଛି ଗୋଟେ ଅଲଗା ଆସବା ବୋଲି ଭାବନାଟା ଅଛି। ଭାବନା ଅଛି, ଆଜ୍ଞା। ଯେହେତୁ ଚିଙ୍ଗରାଭଟା ନାଟ ଆଗରୁ ଆଖା ଲୋକର ଦିଲକେ ଛୁଇଁଛେ, ପ୍ରଶଂସା ପେଇଛୁ ଆମେ। ଯେତେବେଲେ ଗୁରୁଶ୍ରୀ ଅଜିତ ଦାସ ଆସଲେ, ଦିନରେ ଭଉଣୀ ରାତି ପ୍ରେମିକା, ଆଜ୍ଞା। ସେ ବେଲନୁ ଚିଙ୍ଗରାଭଟା ନାଁଟା ଅଛେ। ତାପରେ ପରେ ପରେ ହେଲା ମଣିଷ ଦେଖିଲେ ଡର ଲାଗୁଛି। ଡର ଲାଗୁଛି। ଇ ବର୍ଷ ଟିକେ ଆଜ୍ଞା ଆକ୍ଟର ଟିକେ ସପୋର୍ଟ ନାଇଁ କରେ, ମାନେ ମୋର୍ ନିଜର ଭୁଲ ହେ। ଆଜ୍ଞା। ଆକ୍ଟରକେ ତ ନିନ୍ଦା ନାଇଁ ଦିଏ, ଆଜ୍ଞା। ଭୁଲ କଥା ହେ। ମାନେ ମୋର୍ ଲାଷ୍ଟ ଟାଇମରେ ମୁଇଁ ନାଟ ଓପନ କଲି। ଆଜ୍ଞା। ଯେନ୍ ଟାଇମରେ କଳାକାର ନାଇଁ ମିଲେ। ଆଜ୍ଞା, ଆଜ୍ଞା। ତ ଯେନ୍ଟା ବଚା ଖୁଚା ଲୋକ୍ ଆଜ୍ଞା, ନାଇଁ ଜାନବା ଲୋକେ ବି ମୁଇଁ ଷ୍ଟେଜରେ ଆନିକରି ଠିଆ ଉଠି କରି ମାର୍କେଟ ଯଦି ସରି ଯାଇଥିଲେ ତ। ହଏ, ମୋର୍ ବେଲେ ଭାବନା କାଣା ହେଲା ଆଜ୍ଞା, ମୁଇଁ ଯେନ୍ ବାଟନୁ ବି ଅନୁଷ୍ଠାନକେ ବଚାଲି ମୁଇଁ। ହଏ, ହାଇଲାଇଟଟା ନାଇଁ କରି ପାରଲି। ତ ମୋର୍, ଆମେ ତ ଆଜ୍ଞା ବରଷକେ 100-150 ପ୍ଲସ୍ ପ୍ରୋଗ୍ରାମ କରବା ଲୋକ୍, ମନଟା ଟିକେ ଅଶାନ୍ତି ହେଲା। ତେଣୁ କରି ନେକ୍ସଟ ଇୟର ଲାଗି ଏ ଘରୁ ଟିକେ ବିଚାର ଚାଲିଛେ। ଆଉ ଗୋଟେ କଥା ଆଜ୍ଞା, ଆପଣ ତ ନିଜେ ମ୍ୟାନେଜିଂ ବି କରୁଛନ୍। Sir, sir. ତ ଏତେ ଗୁଡ଼ା କଳାକାର ମାନକେ ମାନେ କେନ୍ ସମ୍ମାନ ସହିତ ଆପଣ ରଖିପାରସନ୍ ନିଜର କରି କରି, ସେ କଥା କିଛି ଆମର ଦର୍ଶକ ବନ୍ଧୁ ମାନକେ କହନ୍। ଦେଖୁନ୍ ଆଜ୍ଞା, ସେଟା ତ ମୋର୍ ତ ପ୍ରଥମ ହେସି ଆଜ୍ଞା, ମୁଇଁ ଯେନ୍ ନେବି, ମୁଇଁ ଗୋଟେ ନାଟ ପ୍ରେମୀ ଆଜ୍ଞା, ନା କଳାକାର ନିସେ ନା ଆକ୍ଟର ନିସେ, ଆଜ୍ଞା। ମୁଇଁ ଗୋଟେ ଖୁବ୍ ବଡ଼ ନାଟ ପ୍ରେମୀ ହେ। ମତେ ଛୋଟ ବେଲୁ ନାଟ କୀର୍ତ୍ତନ ପ୍ରତି ବେଶୀ ଆଗ୍ରହ, ବେଶୀ ଆଗ୍ରହ। ଆଜ୍ଞା। ତ ମୁଇଁ ଯେନ ବି ଯାଏସି, ସେମାନକେ ମୋର୍ ପରିଚୟ ବି ଦେସି, ତାକର୍ ପରିଚୟ ବି ପଚରାସି, ତାପରେ ତାକର୍ ସନେ ଯୋଗାଯୋଗ ହେସି, ତାକର୍ ନମ୍ବର ଫମ୍ବର ମାଗସି। ଇ ହିସାବରେ ମୁଇଁ ଲୋକ୍ ସେ ଫାଷ୍ଟ ଆଜ୍ଞା ମୁଇଁ ପରିଚୟ ହେସି। ଆଜ୍ଞା। ତାପରେ ଦୁଇ ନମ୍ବରରେ ମୋର୍ କାମ କରସି। ମୋର୍ ଯେନ୍ଟା ପରିଚୟ ହେସି ଆଜ୍ଞା, ସେଟା ଏଖାନ୍ ମୋର୍ ପ୍ଲସ୍ ପଏଣ୍ଟ ଏ। ପରିଚୟ ହେଇ ସାରିଲା ପରେ ଯେନ୍ ଅଭିନୟ କରବା ଲାଗି। ହଁ, ମୁଇଁ ସେଟା ମୁଇଁ ଡାକସି ଆଜ୍ଞା। ମୁଇଁ ଯେନ୍ନ ବି ଆଖେ ପାଖେ ହୋ, ମୋର୍ କାମ ନେଇ ଥୋ ସେ ଦିନେ, ମାନେ ମୋର୍ ପ୍ରୋଗ୍ରାମଟା ନି ଥାଉ, ଆର୍ ବାକି ହଜାରଟା କାମ ବି ଥାଉ, ମୁଇଁ ଛାଡ଼ି କରି ନାଟ ଦେଖି ଯାଏସି। ଆଜ୍ଞା, ଆଜ୍ଞା। ମତେ ଲୋକ୍ ହୟତ କହି ବି ପାରନ୍, ଇ ଲୋକ୍ ଗୋଟେ ଖୁବ୍ ସରଦା ବେଡ଼ା ଲୋକ୍ ଏ କି ଖୁବ୍ ଗୋଟେ ନାଟ ରସିଆ ଏ, ଯେନ୍ ଜାଗା ବି ଦେଖି ବି ଆସେ ବୋଲି କରି, ସେଟା ଲୋକ୍ ଖରାପ ବି ପଜିଟିଭ ବି ଭାବି ପାରନ୍ ଆଜ୍ଞା, ନେଗେଟିଭ ବି ଭାବି ପାରନ୍, ବାକି ମୋର୍ ଲାଗି ସେଟା ପ୍ଲସ୍ ପଏଣ୍ଟ ଏ। ତ ଘର ପରିବାରରେ କାଣା କହେସନ୍ ଆଜ୍ଞା ଆପଣକେ? ଯଦି ଆପଣ ଯେନ୍ ନାଟ କରୁଛନ୍, ମାନେ କିଛି ନିଲୁ ଅନେକ ଦିନ ଧରି ନାଟକେ ବଜେଇ କରି ଆଇଛନ୍, ମାନେ ବର୍ଷକେ ଗୋଟେ ଗୋଟେ 2-2 ବର୍ଷ କରି କରି ବି ନୂଆ ଗୋଟେ ବହି କରୁଛନ୍, ଆଉ ବର୍ଷେ ଖେଲେ ବି ଗୋଟେ ଗୋଟେ ଆଉ ବହିକେ ଆଣୁଛନ୍, ତ ଆପଣଙ୍କର ଘର ପରିବାରରେ କାଣା କହେସନ୍? ଘର ପରିବାରରେ ଆଜ୍ଞା ବହୁତ ସପୋର୍ଟ ଏ। ଆଜ୍ଞା। ବର୍ତ୍ତମାନ ମୋର୍ ପରିବାରରେ ମା, ବାପା, ଦାଦା, ଭାଉଜ, ମୋ ସ୍ତ୍ରୀ ଅଛେ, ମୁଇଁ ମ୍ୟାରେଜ୍ କଲି ନା, ମୋର୍ ଦୁଇଟା ଛୁଆ ବହୁତ ସପୋର୍ଟ କରସନ୍। ମୋର୍ ପରିବାର ହେନ୍ତା ନି ଭାବନ୍, କିଏ ବି ବାହାରି ଭାଇ ଯାଇକରି ମୋର୍ ଘରରେ ମାନେ ଦିନେକ ବି ଯାଇଛନ୍, ଆଜ୍ଞା। କି ରିହର୍ସାଲରେ ବି ଯାଇଛନ୍, କି ନାଟ କରି କରି ବି ଯାଇଛନ୍, ତ ଇଟା ନି ଭାବନ୍ ଯେ ଇ ଲୋକ୍ ଗୁଟେ କିନ୍ ଗାଁରେ କି ପର୍ ଲୋକ୍, ଇ ଜିନିଷଟା ନି ଭାବନ୍। ଆଜ୍ଞା, ଆଜ୍ଞା। ସେମାନେ ଭାବସନ୍ ଯେ ଇଟା ଗୁଟେ ଆମର୍ ଫ୍ୟାମିଲିର ଲୋକ୍, ହଁ, ହଁ। ଇଟା ଗୁଟେ ଆମର୍ ପରିବାର ଲୋକ୍। ଆଜ୍ଞା। ଇ ସପୋର୍ଟଟା ଅଛେ ଆଜ୍ଞା ମୋର୍ ଉପରେ ସବୁବେଲେ ପରିବାରର। ଆଜ୍ଞା। ତ ବହୁତ ଧନ୍ୟବାଦ ଆଜ୍ଞା, ଯେହେତୁ ଆପଣଙ୍କର ଯେନ୍ ଆପଣ ଛତିଶଗଡ଼ ଅଞ୍ଚଳରୁ ଆମର ଧର୍ମଗଡ଼କେ ଆସିକରି ଆଜି ତ ଯେନ୍ ବୈଠକ ହେଲା ମହାସଂଘର ବୈଠକଟା, ଆଜ୍ଞା। ତ ଆଜି ଏଇ ଯେନ୍ ବସୁଲ ମଣ୍ଡି ପାଖରେ ଯେନ୍ ଆପଣଙ୍କର ମତାମତ ଦୁଇ ପଦ ରଖଲେ ଆମର ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲରେ ଆଜ୍ଞା, ସେଥିଲାଗି ବହୁତ ବହୁତ ଧନ୍ୟବାଦ ଆଜ୍ଞା। ଆଉ ଆମେ ମାନେ କିଛି ଅଜଣା କଥା ବି ଆପଣଙ୍କର ମୁଖରୁ ଜାଣି ପାରିଲୁ ଆଜ୍ଞା। ତ ନିହାତି ଆମର ଦର୍ଶକ ବନ୍ଧୁ ମାନେ ବି ଜାଣବେ। ତ କେନ୍ନୁ ତିଆରି, ମାନେ କେନ୍ନୁ ଆସିଥିଲା ଆଉ ଏତେ ସାଉଣ୍ଡ କ୍ଲିୟର ଆସୁଛେ, ଆମର ୟୁଟ୍ୟୁବର ଆଜ୍ଞା ମାନେ ବି ଜାଣବେ। ତା ସହିତ ଅନେକ ଗୁଡ଼ା ଲୋକ ବି ଜାଣିପାରିବେ ଆଜ୍ଞା। ତ ହଉ ଦର୍ଶକ ବନ୍ଧୁ, ଆମେ ରହୁଛୁ, ଇ ଭଳିଆ ନୂଆ ନୂଆ ଭିଡିଓକେ ନେଇକରି ଆମେ ଆସମୁ। ତ ଆମର ୟୁଟ୍ୟୁବ୍ ଚ୍ୟାନେଲକେ ଯେତେକ ବି ଦର୍ଶକ ବନ୍ଧୁ ଜଡ଼ିତ ଅଛନ୍, ସବସ୍କ୍ରାଇବ୍ ଅଛନ୍, ଦେଖୁଛନ୍, ସମସ୍ତଙ୍କେ ମୋର୍ ଗୋଟେ ଅନୁରୋଧ, ଆଜ୍ଞାଙ୍କର ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲକେ ଅଧିକରୁ ଅଧିକ ମାତ୍ରାରେ ସବସ୍କ୍ରାଇବ୍ କର, ଲାଇକ୍ କରନ୍, ସେୟାର କରନ୍ ଆଉ ବେଲ୍ ଆଇକନ୍ ବଟନ୍କେ ପ୍ରେସ୍ କରନ୍। ଜୟ ଜୁହାର, ନମସ୍କାର। ଜୟ କଳା।